ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଏବାର୍ ଆଉ ସ୍ନେହ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍, ଆଗ୍‌କେ କାଣା ହଉଛେ ମୁଇଁ ବତାମି। ଆଉ ଇଟା ଦେଖୁନ୍ ବାନା, ପତିତ ପାବନ ବାନା ଇଟା। ବାପା ତାକର୍ ମାନସିକ୍ ଥିଲା, ଜଗନ୍ନାଥ ମନ୍ଦିରେ ପତିତ ପାବନ ବାନା ଦେବାର୍ ଲାଗି। ତ ଆଜି ଦୁତିଆଟା ବଏଲେ ଆଜିକା ବାନ୍ଧବାର୍ ଲାଗି ସେମାନେ କହିଥିଲେ। ତ ମା ବାପା ସମସ୍ତେ ପହଞ୍ଚି ପରଲେନ ଆଉ ସେମାନେ ଯାଇ ବି ସାଇଲେନ ସମସ୍ତେ। ମୁଇଁ, ବାବୁ ଆର୍ ଆଜ୍ଞା କରି ଅଛୁଁ ପଛେ। ଆମେ ବି ଇହାଦେ ବାହାରି ସାରଲୁନ, ଯାଉଛେଁ। ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ ଆଉ ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ ଦେଖୁଛନ୍, ସବସ୍କ୍ରାଇବ୍‌ଟେ କରିକରି ହିଁ ଯିବେ। ତ ଇଟା ଆମେ ସମସ୍ତେ ଦେଖୁନ୍ ପହଞ୍ଚି ସାରଲୁନ ଇ ଜାଗାକେ। ଆଉ କିନି ଆମେ 9 ବଜେ ମା ଘରେ ଆସିଛନ୍, ବାହାରି ବୁହୁରା କରି ଆସୁନ୍ ଆସୁନ୍ ଟିକେ ଲେଟ୍ ହେଲା କହୁନ୍ ତ। ତ 11 ବଜେ ବାନା ବନ୍ଧା ହେବା ବୋଲିକରି କହୁଥିଲେ। ଏ ବାବୁ, ନନୀ ଡାକୁଛେ, ନନୀ ଡାକୁଛେ, ଏନୁ ହାତ ଟିକେ ହଲା। ବାବୁ, ବାବୁ ଡାକ, ଡାକ ବାବୁ। ବାବୁ। ବାପା ବଲ। ବାପା। ମାଛକେ ଦେଖୁଛୁ ବାବୁ, ମାଛ ଲେଖେନ୍ ପହଁରୁଛେ। ଡଙ୍ଗା ଅଛେ କାଁ ଦେଖ ତ ବାବୁ, ଡଙ୍ଗା ବସ୍‌ମା, ଡଙ୍ଗା ଅଛେ କାଁ ଦେଖ। ହେଲା, ଦେଖି ସାରିଲା, ଦେଖି ସାରିଲା ତ? ଆଉ ନାଇଁ ଦେଖ। ଧୋଇବା। ବାକି ଜାଗାରେ ଗାଧିକରି ଯଦି ପୂଜା ପୂଜି କରବ କିନି ବଢ଼ିଆ ଲାଗ୍‌ସି, ମନ୍ ଶାନ୍ତି ଲାଗ୍‌ସି। ପୁରୀ ସମୁଦ୍ରରେ ଗାଧି କରି ଇନ ମୁଇଁ ପୂଜା କଲି ବାଗିର୍ ପୁରା କିନି ଲାଗ୍‌ସି। ତ ଦୁଇ ବାପ ସିଆଡ଼େ ଗାଧୁଛନ୍ ଆର୍ ଆମେ ଇଆଡ଼େ ବୁଲାବୁଲି ସବୁ ଆଡ଼େ କରୁଛୁଁ। ଇଟା ସୂର୍ଯ୍ୟ ମନ୍ଦିର୍, ମା'କେ ସବୁଆଡ଼େ ଟିକେ ବୁଲାବୁଲି କରୁଛୁଁ। ଆମେ ତ ପ୍ରାୟ ଆଏସୁଁ ଆର୍ ମୁଇଁ ଆଗ୍‌ରୁ କିନି ଇ ପାପକ୍ଷୟ ମନ୍ଦିର୍ କିନି ପାଞ୍ଚ ଛଅଟା ମୋର୍ ଭିଡ଼ିଓ ଅଛି, ଚେକ୍ କରବେ ଆର୍ ପ୍ଲିଜ୍ ଦେଖବେ। ମୋର୍ ଫ୍ରେଣ୍ଡମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ। ଆଉ ଇଟା ଦେଖୁନ୍, ଏଭେ ଗୁଟେ ହେଇଛେ, ଗଣେଶ ମନ୍ଦିରଟେ ହେଇଛେ। ତ ଗାଧି ଗୁଧା କରି ସେମାନେ ବି ଆସ୍‌ଲେ ଯେନ୍ତା କିନି ଇଟା ଯାଉଁ ଜଗନ୍ନାଥ ମନ୍ଦିର୍ ଆଡ଼େ ଟିକେ ବୁଲିକରି ଆସ୍‌ମା ବୋଲିକରି ଇଟା କହେଲୁ। ଆଉ ଇ ଜାଗାରେ ତ ମହାପ୍ରଭୁ ନାଇଁନ, ଇଟା ସେ ଫଟୋକେ ଯେନ୍ ପୂଜା କରସନ୍ ନାଇଁ କାଁ, ଫଟୋକେ ପୂଜା ହଉଛେ। ଆରୁ ଅଣସର ଘରେ ଯେନ୍ ରହେସନ୍, ସେ ଫାଲେ ରହିଛନ୍, ଜର୍ ଆନ୍‌ସି ଯେନ୍, ଆଉ ଅଣସର ଘରେ ରହେସନ୍, ଆଉ ଆଜିକା ପହଣ୍ଡି କରବେ। ଆଉ ଇ ଜାଗାରେ କିନି, ଇଟା ଇ ବର୍ଷ ହେଇଛେ ପତିଷ୍ଠା, ତ ରଥ ନାଇଁ ବନାବାର୍ ତାଲି। ଆର ବର୍ଷ ଆଡ଼େ କି ଆର ବର୍ଷ ଆଡ଼େ ହେବା ବୋଲିକରି କହୁଥିଲେ, କମିଟିର ପିଲାମାନଙ୍କୁ ହେଟା ଆଜ୍ଞା ପଚରଉଥିଲେ ଯେ, କହୁଥିଲେ। ତ ଦେଖୁନ୍ ଇଟା ଫଟୋକେ, ଜୟ ଜଗନ୍ନାଥ ଫଟୋକେ ପୂଜା ପାଉଛନ୍ ଇ ଜାଗାରେ। ସବୁ ଜାଗାରେ ହେନ୍ତା କରସନ୍ ପରେ। ତ ଇଆଡ଼େ ଇଟା ଗଲୁ, ତାପରେ ଇନ ଇଟା ଆସିକି ଟିକେ ବସ୍‌ନୁ। ଇ ପାଖେ ଅଛନ୍ ମହାପ୍ରଭୁ, ଇ ପାଖେ ଅଛନ୍, ଗୁଟେ ଘରଟେ ଅଛି, ସେନ ଅଛନ୍। ସବୁ ତ ନାଇଁ ବନାବାର୍ ତାଲି ଘରମାନେ। ତ ଇନ ସମସ୍ତେ ଇଟା ପ୍ରସାଦ ମାନେ ଖାଇକରି ଯାଉନ୍ ସାର୍ ଗୁଟେ କାଣା ଦଉଛନ୍, କାଣା ମାନେ ହେନ୍ତା ଟିଫିନ୍ ଆକାରର ଗୁଟେ ଦଉଛନ୍, ଖାଇକରି କିନି ଇନ ସମସ୍ତେ ଇଟା ରେଷ୍ଟ ନଉଛନ୍। ତ ଇଆଡ଼େ ମୁଇଁ ଇଟା ଶିବ ମନ୍ଦିର୍ ଆଡ଼େ ଟିକେ ପଲେଇ ଯାଇଥିଲି, ଆଉ ହେନ ବି ବହୁତ ଯେ ଭିଡ଼୍ ଥିଲେ ଆଗରୁ ଗଲେ, ଇହାଦେ ମୁଇଁ ପଛେ ଟିକେ ହେଟା ଗଲି, ଆଉ ତାଙ୍କୁ ବି ଟିକେ ଦର୍ଶନ କରି କରିକିନି ଫେର୍ ଆସ୍‌ଲି। ତ ଇଟା ଦେଖୁନ୍ ଜଗନ୍ନାଥ, ବଳଭଦ୍ର ଆର୍ ସୁଭଦ୍ରା। ଇଟା ସେ ଆମର୍ ବାନା ଯେନ୍ କିନି ଆନିଥିନୁ, ହେଟା ବାଉଁଶ୍ ନାଇଁ ଆନିଥାଇ ବଏଲେ ବାଉଁଶ୍‌ଟେ ଫେର୍ ଘରକେ ନେଇଗଲେ, ଆର୍ ସେଟା ଦଉଛନ୍ ମହାପ୍ରଭୁଙ୍କର୍‌ନୁ ଆଘ ପୂଜା କରବେ, ତାପରେ। ତ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ବି ସମସ୍ତଙ୍କୁ ମୁଇଁ ମହାପ୍ରଭୁଙ୍କୁ ଦର୍ଶନ କରାଲି, ଆର୍ ଆମେ ବି ସମସ୍ତେ ଦର୍ଶନ କଲୁ। ଜୟ ଜଗନ୍ନାଥ। ଜଗନ୍ନାଥ ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ କରୁନ୍ ଆର୍ ସମସ୍ତଙ୍କୁ ଭଲ୍ କରି ରଖିଥାଉନ୍। ତ ଏଇ ଜାଗାକେ ସମସ୍ତେ ଯାଇଥିନୁ, ବାକି ବାବୁକେ ଭିଡ଼ିଓ କରବାର୍ ମତେ ଖାଲି ନ ଆନିଛେ ଆର୍ ମହାପ୍ରଭୁଙ୍କୁ ଆନିଛେ। ଆର୍ ତଲର୍ ପାଁଚ୍‌ରେ ସମସ୍ତେ ଅଛନ୍ ଆଉ ବାନା ବନ୍ଧା ଷ୍ଟାର୍ଟ ହେଲାନ। ଚାଲୁନ୍ ଦର୍ଶନ କର୍ମା ପତିତ ପାବନାକେ। ଯେନ୍ଟା ବି ନଉଛନ୍ ତ ଶଙ୍ଖ ଘଣ୍ଟ ବଜେଇ। ଚିଲ୍କାରେ ଅଛି। ଚିଲ୍କା ତ ଜାନି। କାଏ ଯେ ଫୋନ୍? कैसी है तुम्हारी गर्लफ्रेंड? मेरा मतलब तुम्हारी प्रियतमा, दिलरुबा, महबूबा, माशूका, जानेमन। सुनिए, नहीं बोल। ସେଟା ବି ହେନ ବନ୍ଧା ହଉଛେ ଯେ ବାପା, ସେଟା ବି ବନ୍ଧା ହଉଛେ ହେନ ଯେ। ठीक है, इसका नाम क्या है? अरे, बहुत बड़ा नाम है। पर मैंने याद कर लिया। धोखा में मेसा, बिट्टी सी चलिए। ତ ନେତ ଉଡ଼ି ସାଇଲା ମନ୍ଦିରରେ, ଜୟ ଜଗନ୍ନାଥ। ଆଉ ଇହାଦେ ଇଟା ଆମେ ସମସ୍ତେ ଇନ ଟିକେ ରେଷ୍ଟ ନେଇଛୁଁ। ଆଉ ବାଦଲିଆ ବାଦଲିଆ ଟିକେ କରୁଥିଲା କିନି, ଇହାଦେ ଖରା କଲା, ଭଲ୍ ଲାଗଲା, ସବୁ କାମ୍ ଶୁଭେ ଶୁଭେ ହେଲା। ତ ଇ ଜାଗାରେ ଟିକେ ଆମେ ଇଟା ବସି ଦେଇଛୁଁ, ତାପରେ ଇହାଦେ ପହଣ୍ଡି କରବେ। ତ ଇହାଦେ ଆମେ ରାଧାକୃଷ୍ଣ ମନ୍ଦିରକେ କିନି ପଲେଇ ଆଇଛୁଁ। ଇନ ସବୁ ଜାଗାରେ ଭୋଗ ଫୁଟସି, ତ ଛୁଆ ପିଲା ଧରିକିରି ଆଇଛୁଁ। ଶ୍ରୀମନ୍ଦିରଟା କିନି 4 ବାଜବା ବୋଇଲେ, ତ ଇ ଜାଗାରେ କହିଦେଇଥିନୁ ଇଟା ଭୋଗ ଟିକେ ପାଇବାର୍ ଲାଗି। ତ ସମସ୍ତେ ହେଟା ଖାଇ ଖୁଆ ସାଇଲୁ। ଆଉ ଇନ ଟିକେ ପବନ ଟିକେ ଟିକେ ମାରୁଥିଲା, ଛୁଆମାନେ ଟିକେ ରେଷ୍ଟ ନେଲୁ। ଆଉ ତାପରେ ଘରକେ ପଲାମୁ। ଆର୍ ପହଣ୍ଡି କଲା ବେଲର୍ ଭିଡ଼ିଓ ବି ମୋର୍ ପାଖେ ଅଛି। ଭିଡ଼ିଓଟା ବେଶୀ ଲଙ୍ଗ୍ ହେଇଯିବା ବୋଇଲି, ଆଉ ସେଟା ଗୁଟେ ଏକ୍ସଟ୍ରା ଭିଡ଼ିଓଟେ ମୁଇଁ କରିଛେଁ। ଆଉ ଇଥିର୍ ପରେ ସେଟା ଯିବା, ପ୍ଲିଜ୍ ସପୋର୍ଟ କରବେ ଆଉ ଦେଖିବେ। ତ ସବୁ ସଇଲା, ଆଉ ଇହାଦେ କିନି ଇଟା ଘରକେ ଆମେ ବାହାରୁଛୁଁ। ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ଆମେ ଯାଉଛୁଁ, ଆର୍ ଫେର୍ ଇଥିରେ ନେକ୍ସଟ କିନି ମୁଇଁ ପହଣ୍ଡି ଭିଡ଼ିଓଟା ଦେମି। ଜଗନ୍ନାଥ, ବଳଭଦ୍ର, ସୁଭଦ୍ରାକେ ଯେନ୍ ଭିତରକେ ଆନୁଛନ୍। ଆଉ ମାଉସୀ ଘରେ ରଖବାର୍ କଥା, ଇନ ଘର୍ ମାନେ ନାଇଁ ବନାବାର୍, ଖାଲି ଜଗନ୍ନାଥ ମନ୍ଦିରଟା ବନା ହେଇଛେ। ଧୀରେ ଧୀରେ ଆସ୍ତେ ଆସ୍ତେ ସବୁ ହେବା। ଆଉ କିନି ମା ବାପା ବି ଇହାଦେ ଆମେ ହେତିର୍ ଲାଗି ପଲେଇ ଆଉଛୁ କିନି, ଘରକେ ବି ସେମାନେ ଉପର ବେଲି ପଲାବେ। ଆଉ ସେମାନେ ଯାଇସାରିଲେ ଆମେ ଲାଷ୍ଟରେ ଆସୁଛୁ। ଆଉ ଗୁଟେ ନେକ୍ସଟ ଭିଡ଼ିଓ ତକ୍ ମୁଇଁ ରହେଲି, ବାଏ।